Hey everyone, welcome back to my YouTube channel. ଆଉ ଗୁଟେ ମୋର୍ ନୂଆ ଭିଡିଓକେ ଆପଣମାନକୁ ସ୍ୱାଗତ। ଆଉ ଆଜି ହଉଛେ ରବିବାର, ଆଉ ଆମେ ଆସିଛୁଁ ସମଲେଇ ମନ୍ଦିର୍ ଦର୍ଶନ କରବାର୍ ଲାଗି ମା'କେ। ଆଉ ଆସ୍ଲୁ କି ଆମେ ପୂଜା ସାମାନ ଟିକେ ଘିନି ପକାଲୁ। ଆଉ ଇଟା ଆମେ ଚାଲି ଚାଲି ଯିମୁ ଏବେ, ଇଟା ଘିନିକିନା ନଉଛୁଁ। ଆଉ ଇ ସାଇଡ୍ ଆଡ଼େ ଆମେ ସ୍କୁଟି ରଖିଦେଇଛୁଁ। ଆଉ ବହୁତ ସାରା ଇନ ଲୋକମାନେ ଯାଉଛନ୍। ଆଜି ରବିବାର ଏ, ବହୁତ ଭିଡ୍ ହେଇଗଲେନ। ଆଉ ଏବେ ହେଇଛେ ଟାଇମ୍ 12, 12 ବଜିଗଲାନ। ଘରୁ ଆଜି ବାହାରୁ ବାହାରୁ 11 ବାଜିଗଲା, ଯେହେତୁ ଆମେ ଆଜି MDA programme ବି କରିଛୁଁ, ଯେନ୍ଟାକି ଫାଇଲେରିଆ ମେଡିସିନ୍ ବି ଖୁଅଉଥିଲୁ, ସକାଲୁ ଖୁଏଇଦେଲୁ। ଆଉ 11 ବଜେ ଆନିକେ ଘରୁ ବାହାରଲୁ। ଆଉ ଆସିଥିତୁ କି ନାଇଁ ଆସିଥିତୁ, ତାର୍ ବାପାର ବି ମେଡିସିନ୍ ନେବାର୍ ଥିଲା, ସେଥିର୍ଲାଗି ବୋଲି। ଆଉ ରବିବାର ବି ଆଏ ବେଲେ ଚାଲ ବୁଲେଇକିନା ଆନମି ବୋଇଲେ, ବେଲେ ଏଇଟା ବାହାରି ପଡ଼ଲୁ ଆମେ ସମସ୍ତେ। ସମସ୍ତେ ବେଲେ କାଣା କି ମୁଇଁ ଆଉ ମୋର୍ ଝିଅ ଆଉ ତାର୍ ବାପା କରି ଏଇଟା ଆଇଛୁଁ। ଆଉ ଦେଖ, ଲାଇନ୍ କେତେ ଲାଗିଛନ୍ ଯେ। ବେଲେ ମୁଇଁ ଦେଖୁଛେଁ ଇ ଲାଇନ୍ ଟିକେ ବି ନାଇଁ ଖସରିବାର୍, ବେଲେ କାଣା ହେଇଛେ ଗା ବୋଲିକିନା ଦେଖଲି ବେଲେ ସେନୁ ଗେଟ୍‌ଟା ବନ୍ଦ ଥିଲା। ଆଉ କହୁଛନ୍ ଯେ କି ଏବେ ଭୋଗ ଲାଗୁଛେ ମହାପ୍ରଭୁକେ, ବେଲେ ଏବେ ନାଇଁ ଖୁଲନ୍। ଆଉ ଏନୁ ଟାକବାର୍ ପଡ଼ବା, ଯେତେବେଲେ ଭୋଗ ଲଗେଇ ସାରବେ ହେତେବେଲେ ଗେଟ୍ ଖୁଲବେ। ଗେଟ୍ ଖୁଲଲେ ଯାକିର୍ ସମସ୍ତଙ୍କୁ ଛାଡ଼ବେ ବୋଇଲେ। ଆଉ ଇଟା ଆମେ ଲାଇନ୍‌ରେ ଲାଗିଛୁଁ। ଦେଖ, ସେନୁ ବସିଛନ୍ ଯେ ସେମାନେ ଇନ ତାକର୍ ଘରର୍ ଲୁକେ ଇନୁ ଲାଇନ୍ ଲାଗିଛନ୍, ଆଉ ବାକିମାନେ ହେନୁ ବସିଛନ୍। ଖରା ବି କରୁଥିଲା, ମାନେ ବାଦଲିଆ ଖରା। ଖରା ଜନା ନାଇଁ ପଡୁଥେ, ଲେକିନ୍ ବହୁତ ଖରା ଚିଆଲା ଲେଖେ ଲାଗୁଥିଲା, ଗୁଲଗୁଲ ବି ଥିଲା। ମୋର୍ ଝିଅକେ ତ ପୁରା ବହୁତ ଝାଲ୍ ଦଉଥିଲା, ଖିଚପିଚେଇ ଯାଇଥିଲା ନ ବିଚରି। କିଛି ଟାଇମ୍ ପରେ ଇଟା ଗେଟ୍ ଖୁଲଲେ, ବେଲେ ଆମେ ଇ ସାଇଡ୍ ଆଡ଼େ ଯେନ୍ ଆଡ଼େ ଦେଖଉଛେଁ ଏଛେନୁ, ଇଆଡ଼େ ଧୂପକାଠି ଲଗାବାରଟା ଥିଲା, ଦୀପ ଆଉ ଧୂପକାଠି, ବେଲେ ହେନୁ ଦୀପ ଆଉ ଧୂପକାଠି ଲଗେଇଦେଲୁ। ଆଉ ତାରପରେ ଏନୁ ଫେର୍ ଲାଇନ୍ ଲାଗଲୁ। ଆଉ ଦେଖ, କେତେ ବଡ଼ ଲାଇନ୍ ଅଛନ୍। ଆଉ ବେଶୀ ବେଲ୍ ତ ନାଇଁ ଲାଗବାର୍, ଜଲ୍ଦି ଜଲ୍ଦି ଦର୍ଶନ କରିକିନା ପଠେଇ ଦଉଛନ୍ ହେନୁ। ବେଶୀ ବେଲ୍ ଦର୍ଶନ ଯେ କରି ଯାଉଛେ ସେନୁ ନାଇଁ ଅଟକାବାର୍, ଟିକେ ପୂଜା ସାମାନ ଦେଲେ କି ପଠେଇ ଦଉଛନ୍ ହେନୁ। ଦର୍ଶନ କଲୁ, ଆଉ ହେଟା କିଛି ଟିକେ ଖାଇବାର୍ ଲାଗି ପଲେଇ ଆଇଛୁଁ ଏଇଟା ବାହାର୍ ଆଡ଼େ। ଆଉ ଇଏ ତ ପୁରା ଖାଇ ଦେବା କେନ୍ କେଜାନେ, ବହୁତ ଉତ୍ପାତ ହଉଛି। ଆଉ ଇନୁ ଯେନ୍ତା କି ପଲେଇ ଆନୁ କି ସେ ମେନୁ କାର୍ଡ କୁଡ଼ି ଧରି ପକାଲା, ଆଉ ଚିରି ଦେବାର୍ ବଡ଼ ବେଲ୍ ନାଇଁ ଯେନ୍ତା କରୁଛେ ଯେ। ଆଉ ହେନୁ ଆଉ ବାକି ମାନେ ବି ଖାଇ ଯାଇଥିଲେ ବେଲେ, ଆଉ ଗୁଟେ ପୁଅଟେ ଖାଇ ଯାଇଥିଲା ବେଲେ ସେ ତାକେ ଦେଖୁଛେ, ଆଉ ତାହାକେ କିଲୋଉଥିଲା ଦାଦା ଦାଦା ବୋଲି। ଚେୟାର ଏଇଟା ଚଢ଼ି ଯାଇଛେ। ଆଉ କହନା ନ, ସବୁଆଡ଼େ ଘିଚି ଘୁଚା ଦଉଛେ। କେବେ ଜାନବା ଯେ କେବେ ବଡ଼ ହେବା। ଆଉ ଭିଡିଓ କରି ନାଇଁ ପାରି, ବହୁତ ଉତ୍ପାତ ହେଲା ହେନୁ ଖାଇବାର୍ ଜାଗାନୁ। ଆଉ ମୁଇଁ ତ ପୁରା ଟିକେ ଖାଇଲି ଆଉ ପଲେଇ ଆଇଲି, ଖାଇ ନାଇଁ ଦେଲା। ତାର୍ ବାପା ଖାଇଲେ, ମୁଇଁ ଉଠିକିନା ପଲେଇ ଆଇଲି, କାନ୍ଦି ପକାଲି, ଭୋକ୍ ଲାଗୁଥିଲା, ଇଆଡ଼େ ଖାଇ ନାଇଁ ପାରଲି। ଆଉ ସୁଟିଂ ହେଲା କାଣା କରମି, କିଛି ଦେଖି ନାଇଁ ପାରଲି, ପଲେଇ ଆଇଲି। ହେଟା ବାହାରେ ବସିଥିଲି, ତାର୍ ବାପା ଖାଇସାରିଲେ ଆଉ ଆଇଲି। ଆଉ ପଛକା ଜାଣା ହଉ ଟିକେ ଖାଇଦେମି ନ। ଆଉ ଏଇଟା ପଲେଇ ଆଇଛୁଁ। ହେଇ ଯେନ ଖାଉଥିଲୁ ତାର୍ ପାଖେନୁ ହିଁ ଷ୍ଟାଇଲ୍ ବଜାର, ଷ୍ଟାଇଲ୍ ବଜାର, ହଁ, ଷ୍ଟାଇଲ୍ ବଜାର, ହେନିକେ ପଲେଇ ଆଇଲୁ। ଆଉ ଏଇଟା ଦେଖ, କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଏନୁ ଅଛେ। ଆଉ କମ୍ ଅଫର୍ ମାନେ ବି ଥିଲା, ଦେଖଲୁ କିଛି କିଛି ସାମାନ। ଆଉ କାଣା କାଣା ଘିନଲୁ ଆଜି ଯେ ଦେଖାମି ଆପଣଙ୍କୁ ପଛେ। ଫିଲହାଲ ଟିକେ ଏଟା ବୁଲୁଛେଁ ମୁଇଁ, କେନ୍ କେନ୍ଟା ସବୁ କାଣା ଅଛି ଯେ। ମତେ ତ ଏନ୍ତା ସାମାନ ମାନେ ବହୁତ ପସନ୍ଦ ଲାଗ୍ସି। ଆଉ ନାଇଁ ଚାହିଁଲେ ବି ନେବାର୍ ଲାଗି ମନ୍ ଲାଗୁଥିସି, ହେଲେ ବି ତାର୍ ବାପା ମନା କଲେ, କିଛି ଘିନବୁନି ହେନ୍ତାଟା, ଘରେ ଗଦାଟେ ରଖିଛୁ ସବୁ ସାମାନ, ହେନ୍ତାଟା ଖାଲି ନେଇ ନେଇ ଘରେ ରଖୁଥିସୁ ବୋଲିକିନା କହିଲେ ଯେ ହଁ ବୋଇଲି। ଫିର୍ ବି ମୋର୍ ମନ୍ ନାଇଁ ମାନଲା, ହେଥିର୍ଲାଗି ଇଆଡ଼େ ବୁଲି ଆସୁଛେଁ। ଆଉ ଆପଣଙ୍କୁ ବି ଦେଖାବାର୍ ଲାଗି ବି ଇଆଡ଼େ ବି ଆସିଛେଁ। ଆଉ ଦେଖ, ମତେ ଏନ୍ତା ଖୋଲିକିନା ଦେଖିଲେ ବହୁତ ଲୋଭ୍ ଲାଗ୍ସି, ନେବାର୍ ଲାଗି ମନ୍ ଲାଗ୍ସି। ହେଲେ ନାଇଁ ନେବାର୍, ଘରେ ତ ଅଛେ ଭାବଲି, ମନ୍କେ ବୁଝାଲି। ଆଉ ଇଆଡ଼େ ଦେଖୁଛେଁ ଟିକେ। ଆଉ ଦେଖ, ଇଆଡ଼େ ଇ ଗ୍ରୀନ୍ କଲର୍‌ର ଏଟା ସ୍ପେଚୁଲା ଯେନ୍ ପାତିଆ ଅଛେ, ଏଟା ଗୁଟେ ଏନ୍ତାଟା ଦରକାର ମତେ। ଏଟା ସିଲିକନ୍ ବାଲା, ହେନ୍ତାଟା ଗୁଟେ ନେମି ହେଟା। ଆଉ ଏଟା ହଉଛେ, ଇଆଡ଼େ ସବୁ କିଚେନ୍‌ର ସାମାନ ମାନେ ଅଛେ। ଆଉ ହେନ୍ତା କିଛି ନାଇନ ଇଆଡ଼େ। ଦେଖ, ଏଟା ଟଙ୍ଗସ୍ ମାନେ ଅଛେ, ଆଉ ଏଟା ଷ୍ଟେନର୍ ମାନେ ଅଛେ, ଚାମୁଚ ମାନେ ଅଛେ, ଏଟା ବେଡସିଟ୍ ମାନେ ଥିଲା। ଆଉ ଆଗକେ ହାଡ଼େ ଅଛି ବାକି ସାମାନ ମାନେ। ଆଡ଼େ ଛୁଆମାନଙ୍କର ଖେଳଣା ମାନେ ବି, ଛୁଆମାନଙ୍କର ଟୁଥବ୍ରଶ ମାନେ ଓହ୍ଲା ହେଇଛେ, କେତେ ସୁନ୍ଦର ସୁନ୍ଦରଟା। ସେଥି ଫିର୍ କାଣା କାଣା ଖେଳଣା ମାନେ ବି ଭରା ହେଇଛେ ହେତି। ଆଉ ସୁନ୍ଦର ଦିଶୁଛେ। ମୋର୍ ଝିଅର୍ ଲାଗି ମୁଇଁ ତ ଆନି ଦେଇଛେଁ, ଆମର୍ ପାଖର୍ ଆମର୍ ଇ ପଡ଼ିଆ ବାହାରଲୁନୁ, ବୋଲେ ଇନୁ ନାଇଁ ନେବାର୍। ଲେକିନ୍ ତାର୍ ଲାଗି ଇନୁ ଡ୍ରେସ୍ ନେମୁ, ତାର୍ ଡେଲି ୟୁଜ୍ ଲାଗି। ତାର୍ ଲାଗି ନେମୁ, ମୋର୍ ଲାଗି ବି କିଛି ନେମି ମୁଇଁ। କିଛି ବେଲେ କାଣା, ମୋର୍ ଲାଗି ବି କୁର୍ତ୍ତି ଖଣ୍ଡେ ଦୁଇ ଖଣ୍ଡ ନେମି, ଟିକେ ଡେଲି ୟୁଜ୍ ଲାଗି ନାଇଁ ନା। ଆଉ ନାଇଁ ନା ବୋଲେ କମ୍ ଅଛେ। ଇଆଡ଼େ ଇନ୍କେ ମୁଇଁ ଆସୁଛେନ, ଆଉଥରେ ବି ଆଇଥିଲି ଦେଖ, ଫିର୍ ପଲେଇ ଆଇଲିନ। ଇଟା ହଉଛେ ଆମର୍ କେସରୁଲ୍, ଇନୁ ଅଛେ ତ କେସରୁଲ୍ ବି ଟିକେ। ଗୁଟେ ମୋର୍ କେସରୁଲ୍ ଭାଙ୍ଗିଗଲାନ ବୋଲେ ଦେଖୁଥିଲି, ବେଲେ ଟିକେ ଦାମ୍ ହିସାବେ ମତେ ଟିକେ ପ୍ରଡ଼କ୍ଟଟା ହେତେ ସୁଇଟେବଲ୍ ନାଇଁ ଲାଗଲା, ବେଲେ ମୁଇଁ ନାଇଁ ଧରଲି। ଆଉ ଫେର୍ ଇଟା ପଲେଇ ଆସୁଛୁଁ ତଲକେ, ଦେଖଲି ଆଉ ଦେଖ କେନ୍ ଜଣେ ଆସୁଛନ୍। ଆଉ ଇଟା ସିଢ଼ି ନୁ ଉତରୁଛେଁ। ଆଉ ଉତରି ଉତରା କିନା ଆସିନୁ, ତାର୍ ବାପା ତଲେ ଅଛନ୍, ଦେଖମି ଇଟା ଇନକେ। ଜାଣା ଜାଣା ବାଛବାର୍ କଥା ବାଛି ସାରିଦେଲୁନ। ତାର୍ ବାପା ବିଲ୍ କାଉଣ୍ଟର୍ ନୁ ଅଛନ୍, ବିଲିଂ କରବେ। ଆଉ ତାର୍ପରେ କାଣା କାଣା ଘିନଲି କି ନାଇଁ ଯେ ସେଟା ସବୁ ଦେଖାମି ଘରକେ ଗଲେ। ଆଉ ଇନୁ ଅଛନୁ ତ ଦେଖେଇ ନାଇଁ। କାଏଁଯେ ସେ ଅଲଗା ଜାଗାରେ ଗୁଟା ସାମାନ ଘିନୁଥିଲେ ବେଲେ ମୁଇଁ ଗୁଟେ ଜାଗାରେ ଝିଅକେ ଧରିଥିଲି। ବେଲେ କାଣା କାଣା ଘିନଲି ଯେ ସୁଟିଂ ବି କରି ନାଇଁ ପାରଲି, ବାକି ଜାଣା ବି ଘିନିଛେଁ ଦେଖାମି। ଆଉ ଇଟା ଗୁଟେ ଅଲଗା ଦିନ ଇଟା ସୁଟିଂ କରିଛେଁ। ଆଉ ଇଟା ଦେଖ, ଇଟା ସବୁ ସାମାନ ବେଗ୍‌ରେ ଅଛେ ତାର୍। ଆଉ ଝିଅର୍ ଲାଗି ଯେନ୍ ସାର୍ଟ ପ୍ୟାଣ୍ଟ ଆନିଥିଲୁ, ସେ ପିନ୍ଧି ବି ସାରିଦେଲାନ। ଯେହେତୁ ଇଟା ଆମେ ରବିବାର ଦିନ ଘିନିଥିଲୁ, ଆଉ ଇଟା ହେଇଗଲାନ ଆଜି 5 ଦିନ ଖଣ୍ଡେ, ବେଲେ ଅଧା ନୁହେଁ ପିନ୍ଧା ପୁନ୍ଧି କରେ, ଆଉ ବାକିଟା ଏଟା ୟୁଜ୍ ବି କରିଦେଲୁନ। ଦେଖ, ଏତେଟେ ସାମାନ ଇଟା। ଏଟା ହଉଛେ ଆମର୍ ବିଲ୍, ଗୋଟେ ଗୋଟେ କରି ହେଟା ସବୁ ଅଛେ। ଦେଖ, କେତେ GST ବି ନଉଛନ୍, 5 ଟଙ୍କା, 18 ଟଙ୍କା କରି ସାମାନ ମାନକର୍। ଆଉ ଗୋଟେ ଗୋଟେ କରି ଏଟା ସବୁ ଆପଣଙ୍କୁ ଦେଖାମି, ମୁଇଁ କାଣା କାଣା ଆନଲି ଆଉ ମୋର୍ ଝିଅ ଲାଗି କାଣା କାଣା ଆନଲି ଯେ। ଆଉ ଏଇଟା ତାର୍ ମାନେ ଗେଞ୍ଜି ଦୁଇ ଖଣ୍ଡ, ଏଇ ଗେଞ୍ଜି ମାନେ 130 ଟଙ୍କା ଲେଖା, 130 ବେଲେ 129 ଥିଲା, ଟଙ୍କାଟେ କମ୍ 30, ହେଟା କାଣା ଛାଡ଼ବ ଆଉ, ଏଟାକେ 130 ବଲସି ମୁଇଁ ହେନ୍ତାଟା, ହେଟା 130 ଟଙ୍କା। ଆଉ ତାର୍ ହେ ହାଫ୍ ପ୍ୟାଣ୍ଟ ଯେନ୍ ଅଛେ, ହେଟା 60 ଟଙ୍କା ଲେଖା ଏଇଟା ଥିଲା, ମାନେ 151 ତ ନାଇଁ, 59 ଟଙ୍କା। ଆଉ ଏଇଟା କୁର୍ତ୍ତି, ଏଇଟା ମୁଇଁ ଘରେ ସବୁ ଟ୍ରାଏ କରିଛେଁ, ମାନେ ମୋର୍ ସାଇଜ୍ ନୁ ମୁଇଁ ମାନେ ବଡ଼୍ ସାଇଜ୍ ଆନିଛେଁ, ଆଉ ଢିଲା ଢୁଲିଟା ଟିକେ ଭଲ୍ ଲାଗ୍ସି ମତେ। ମିଡ଼ିୟମ୍ ସାଇଜ୍ ଲାଗ୍ସି, ବାକି ମୁଇଁ ଏଇଟା ପୁରା XL size ଆନି ଆଇଛେଁ। ଆଉ ଇ କୁର୍ତ୍ତିରେ କିଛି ଅଫର୍ ନାଇଁ ଥେ, ଏଇଟା 399 ହିଁ ପଡ଼ିଛେ। ବାକି ଆଉ ଦୁଇଟା କୁର୍ତ୍ତି ଆନିଛେଁ, ସେଥି ଅଫର୍ ମାନେ ଥିଲା। ବତାମି କେତେ ଟଙ୍କାର କେତେ ପଡ଼ଲା ମତେ, କେତେ କେତେ ଅଫର୍ ଥିଲା ଯେ। ଆଉ ଦେଖ, ଏଇଟା ଏଡ଼ି ଲମ୍ବା ଏ, ଆଉ ବଡ଼ଟେ ପୁରା। ଭିଡ଼ିଓରେ କଲର୍ଟା ଟିକେ କେନ୍ତା ଦିଶୁଛେ, ବାକି ରିଏଲ୍‌ରେ ସତେ ଭଲ୍ ଦିଶୁଛେ। ଆଉ ଏଇଟା ମୋର୍ ଝିଅରଟା ମାନେ ସ୍କାଏ କଲର୍‌ର ଫ୍ରକ୍‌ଟେ, ତାର୍ ବାପା ଏଇଟା ବାଛି ଦେଇଛନ୍। ଏଇଟା ଝିଅର୍ ଲାଗି ନମୁ ବଏଲେ, ବେଲେ ହଉ ଠିକ୍ ଅଛେ ବଏଲି ମୁଇଁ। ଆଉ କେଡ଼େ କୁନୁ କୁନୁ ସାର୍ଟ। ଆଉ ଗୋଟେ ଏଇଟା ହଉଛେ, ଏଇଟା ମୁଇଁ ପିନ୍ଧିଥିଲି ନ ବି ଦିନେ, ରବିବାର ଦିନ ଆନଲି ଆଉ ସୋମବାର ଦିନ ପିନ୍ଧି ଦେଇଥିଲି ଏଇଟା। ଆଉ ଏଇଟା ଦେଖବ, ଏଇଟା ଟିକେ ଉଲ୍ଟେଇ ଦେଇଥିଲି, ହେଥିର୍ଲାଗି ମାନେ ସଫା କରିଥିଲି, ପିନ୍ଧିଲି ବେଲେ ଉଲ୍ଟେଇ ଦେଇଥିଲି, ଯେଟା ଠିକ୍ ସେ ନୁ ସମାନ କରିଦଉଛେଁ। ଆଉ ଏଇଟା ଆପଣଙ୍କୁ ଦେଖଉଛେଁ, ଦେଖ, ଏଇଟା ବହୁତ ଲମ୍ବାଟେ, ଆଉ ଲମ୍ବା କୁର୍ତ୍ତି ମାନେ ମତେ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ପଡ଼ିଥିଲା ମତେ କେତେକା, 200 ଟଙ୍କା ଆଡ଼େ ପଡ଼ିଥିଲା, ଅଫର୍ ଥିଲା ଯେ। ଆଉ ଇ କଲର୍ କୁର୍ତ୍ତିଟା ମତେ ବହୁତ ଭଲ୍ ଲାଗଲା, ମାନେ ଏଇଟା ଗୋଟେ ଫ୍ରକ୍ ଟାଇପ୍‌ର ବି ଅଛେ ଆଉ କଟ୍ ଅଛେ, ମାନେ କାଣା କହେସନ୍ କି ଆଲିଆ କଟ୍ କି କାଣା ଯେ। ଏଇଟା ହଉଛେ ସେ କୁର୍ତ୍ତିଟା, ଆପଣଙ୍କୁ ଦେଖଉଛେଁ, ରହୁନ୍ ଟିକେ। ଏଇଟା ଟିକେ ସେନ୍ତା ଉଜୁରେଇ ଦେଇଥିଲି ହେଥିର୍ଲାଗି। ଆଉ ଏଥି ଦେଖ କେତେ ବଢ଼ିଆ ମାନେ ଏମ୍ବ୍ରଏଡରୀ ୱାର୍କ ହେଇଛେ। ଆଉ ତାର୍ ପ୍ରିଣ୍ଟେଡ୍ ପ୍ରାଇସ୍ 2000 ଥିଲା ଏଇଟା। ଆଉ ଏଇଟା ଅଫର୍ ଥି ମତେ ମାନେ 75% ଅଫ୍ ପଡ଼ଲା, ଯେହେତୁ ଦୁଇ ଖଣ୍ଡ ମାନେ ଦୁଇଟା ଘିନଲେ 75% ଅଫ୍ ହେବା ବୋଲି କହିଲେ, ଆଉ ଗୁଟେ ପ୍ରଡ଼କ୍ଟ ଘିନଲେ 50%। ବେଲେ ମୁଇଁ ଇ କଲର୍‌ର କୁର୍ତ୍ତିଟା ଆଉ ସେ ଯେନ୍ ଲଙ୍ଗ୍ କୁର୍ତ୍ତିଟା ସିମେଣ୍ଟ ଟାଇପ୍‌ର ଯେନ୍ କଲର୍ ଥିଲା, ହେଟା ଘିନିଥିଲି ଦୁଇଟା, ଇଟା ଆଉ ହେଟା କରି, ବେଲେ ମତେ 75% ଅଫ୍ ପଡ଼ଲା। ଇଟା ପଡ଼ିଥିଲା 500 ଟଙ୍କା ଆଡ଼େ। ମୋର୍ ଲାଗି ମୁଇଁ ଖାଲି ହେତେ ସାମାନ ଘିନିଛେଁ। ଆଉ ହେଇଗଲା, ଦେଖ, ଆପଣଙ୍କୁ ଟିକେ ପାଖୁ ଦେଖେଇ ଦଉଛେଁ, ଜନା ପଡ଼ବା। ଆଉ ଇଟା ହଉଛେ ତାର୍ ଫୁଲ୍ ଫଟୋ। ଆଉ ଇ କୁର୍ତ୍ତିଟା ବି ବହୁତ ଲମ୍ବା ଅଛେ। ଆଉ ଇଟା ସେ ସିଲିକନ୍ ପାତିଆ ଯେନ୍ ଦେଖୁଥିଲି ହେନୁ, ଇଟା ବି ଆନଲି। ଇଟା ନାଇଁ, ଖାଲି 99 ଟଙ୍କାର ପଡ଼ିଥିଲା। ଆଉ ଇଟା ଝିଅର ପ୍ୟାଣ୍ଟ ଦୁଇଟା, ଆଉ ସାର୍ଟ ଏଟା ଦୁଇ ଖଣ୍ଡ, ସାର୍ଟ ବେଲେ ଗେଞ୍ଜି ଏ। ଆଉ ଇଟା ଅଲଗା ଅଲଗା ଅନା ହେଇଥିଲା, ସାର୍ଟ ଅଲଗା ଥି ଥିଲା ଆଉ ପ୍ୟାଣ୍ଟ ମାନେ ଅଲଗା ଥି, ଆଉ ହେନ୍ତା କମ୍ବୋ ନାଇଁ ଥାଇ। ସାର୍ଟ ପ୍ୟାଣ୍ଟ ମାନେ ବି କମ୍ବୋ ଥିଲା ଯେ ଆମେ ହେନ୍ତା କମ୍ବୋ ଥିଲାଟା ନାଇଁ ଆନି, ଅଲଗା ଅଲଗା କରି ଘିନା ହେଇଛେ, ପ୍ୟାଣ୍ଟ ଖଣ୍ଡେ ଖଣ୍ଡେ କରି ଆଉ ସାର୍ଟ ଖଣ୍ଡେ ଖଣ୍ଡେ କରି। ଆଉ ଇଟା ଆମର୍ 2000 ଉପରେ ଇଟା ସାମାନ। ତ ଇ ଭିଡିଓ ଇନୁ ଶେଷ ହଉଛେ, ଆଉ ରହୁଛେଁ, ନମସ୍କାର। ଆଉ ଯଦି ଆପଣଙ୍କୁ ମୋର୍ ଏନ୍ତା ଟାଇପର ଭିଡିଓ ଭଲ୍ ଲାଗୁଛେ ବେଲେ ମୋର୍ ଭିଡିଓକେ ପ୍ଲିଜ୍ ଲାଇକ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର୍ ନିକେ ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ, ବେଲ୍ ଆଇକନ୍‌କେ ବି ଦବେଇ ଦେବେ। Thank you for watching.